ସେଟିଂ ଗୁଟେ ଅଛେ ଯେ, କେହେ ଫୋନ୍ ନି କି ଫାନ୍ ନି, କାଁ ହେଲେ କରିହେବା ହେତିକି ଯେ ଗୁହେର କଥା। ଯେ କାଁ ହେଲା, ତାପନେ ଫୋନ୍ ନି କରେ ଯେ କାଁ ହେଲା? ମୁଇଁ ଟିକେ ତ କରସି ଫୋନ୍। ର ତ ର। ହଁ, ହଁ। କୁର୍ କୁର୍ କରୁଛେ, କୁର୍ କୁର୍ କରୁଛେ। ଇ ବୁଆ, ସିମ୍ ନ କିଏ କଲ୍ କରି ପକାଲା ରେ? ଓହୋ, ୱାଇଫାଇ କଲ୍ କରିଥିବା, ଉଠାସି ତ। ହ୍ୟାଲୋ, ରୂପାଲୀ, କେନେ ଅଛୁ ରେ? ହଁ, ପାଏନ୍ ଶାଗ୍ ତୁଲି ଆଇଛେଁ ବୋ। ଆଏଁ? ପାଏନ୍ ଶାଗ୍ ତୁଲୁଛୁ? ହଁ। ମତେ ନି ଡାକଲୁ? ତୁଇ ତ ଘରେ ନି ଥିବୁ କହିଲି, ଆଉ ତତେ ନି ଡାକଲି, ମୁଇଁ ପଲେଇ ଆସଲି। ଓହୋ, ହୋ, ର, ର, ଯାଉଛେଁ ର। ତୁଇ କେନେ ଅଛୁ କହ ତ, କେନ୍ ଦି ଅଛୁ କହ? ହଁ, ସେ ଉପର ପାରାର ସେ ବନ୍ଧ ଦି ଆଇଛେଁ। ଓ, ସେ ଜଙ୍ଗଲ ଆଡ଼େ? ହଁ। ନି, ଏକଲା ନି ଯା ରେ, କୁମ୍ଭୀର କୁମ୍ଭାର କେତେ ଏଖେନ୍ ବୁଲୁଛନ୍। କୋ, ମତେ ଦେଖଲେ ତତେ ଲାଗ୍ସି ଭାଲବୋ କି କୁମ୍ଭୀରଟା ମତେ ଖାଏବା କହି କରି? ଆଉ ଯେନ୍ ମାଂସ ଟିକେ ଅଛେ ତ ସବୁ ଏଟା ଦେଖଲେ ତ ତାର୍ ଲାଲ୍ ନିଥରି ଯିବା। କମ୍ ସେ କମ୍ ତତେ ହପ୍ତେ ଖଣ୍ଡେ ଖାଇଦେବା ପୁରା। ହପ୍ତେ ଖଣ୍ଡେ ମାନେ ଆରାମରେ ଖାଏବା। ତାର୍ ଖାନା, ତୁଇ ହପ୍ତେର ଖାନା ପୁରା ହେଇଯିବା। ଆଉ ଯଦି ହେନ୍ତା ସେ ଡାଏଟିଂ ଥି ଖାଇ ବସଲା କହିଲେ ପୁରା ମାସେ ଖାଏବା ତୋର୍ ମାଂସକେ। ହେଥିଲାଗି ନି ଯା ରେ, ପାଏନ୍ ଶାଗ୍ ତୁଲି ଯାଉଛୁ ଦେଖ ତ ହେନକେ। ର, ର, ମୁଇଁ ଯାଉଛେଁ ର। ଟାକିଥା ହେନେ ତୁଇ, ହେଁ? ତୁଇ ତ ବେଶୀ କଥା ଲାଗ୍ସୁ ବୋ, ଆଜ୍ କଲେ କଣ? ମୁଇଁ ରଖୁଛେଁ, ପାଏନ୍ ଶାଗ୍ ତୁଲବି ନି, ହାଁ ତୁଲେ ମୁଇଁ। ପଲେଇ ଆସଲି ମୁଇଁ ରୂପାଲୀ। ପଲେଇ ଆସଲୁ ଯେ କାଁ ହେଲା, ବଡ଼ ପାହାଡ଼କେ ଫଟେଇ ଦେଲି ଲେଖେ ଲାଗୁଥିବା ତତେ ନା? ନା ରେ, ପାଏନ୍ ଶାଗ୍ ତୁଲମା କହେଲୁ ବେଲେ ମୁଇଁ ଦୌଡ଼ତେଲ୍ ଦୌଡ଼ତେଲ୍ କେତେ ରୁଷେ ପଲେଇ ଆଇଛେଁ, ହେଁ? ଆର୍ ତୁଇ ଏଖେନ୍ ଦେଖ ତ କେତେ ରୁଷେ ମତେ ଗାଇଲ୍ ଲାଗି ଦଉଛୁ ଯେ। ନି, ନା ତ ତତେ ଚୁମା ଦେତି ନା। ହଁ, ହଁ, ଦେ, ଦେ, ଦେ। କେନ୍ ଅଛୁ ରୂପାଲୀ? ଓଇ ଦି, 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 ଦି। ହଁ, ଇନେ ଅଛେଁ। ଇନେ ଅଛୁ? ହଁ। ତୋର୍ ପାପଡ଼ଟା ଏତେ ମିଠା ଲାଗଲା ବେଲେ ଚୁମାଟା କେତେ ମିଠା ଲାଗିଥିତା ଗା। ଚଲ୍, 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 ପାଏନ୍ ଶାଗ୍ ତୁଲମା ଯୋ। ଚଲ୍, ଚରେଇ ଗଲା ଗା ପୁରା। ଚଲ୍, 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 ପାଏନ୍ ଶାଗ୍ ହେଲେ ତୁଲମା ଯୋ, ଚଲ୍। ଚଲ୍। ଚଲ୍ ରେ, ଜଲଦି ଚଲ୍। ହଁ ବୋ, ଚଲ୍। ଶୁନ୍ ତ, ଶୁନ୍ ତ, ଶୁନ୍। ନା ରେ। ଇଦି ଦେଖ ବି କିଛି ନି ନ, ଇଦି ଦେଖ କିଛି ନି ନ। ସେ ପାଏନ୍ ଶାଗ୍ ଗୁଠେ ଗୁଠେ ନି ନ, ଦେଖ। ଖାଲି ସେ ଅମରି ଶାଗଟା ଅଛେ। ହେ ରେ ବଡ଼ା, ହେଟା ଅମରି ଶାଗ୍ ନାଇଁ ହେବ, ଅମରି ଶାଗ୍ ଖାଇବୁ ଯେ ମରବୁ କାଁ? ହେଟା ସେ ବନ୍ଧ ନ ଥି ଆଏସି ଯେ କଲମ ଶାଗ୍ ଏ, ବୁଝଲୁ? ଓହୋ, ଅମରି ପତର୍ ଲେଖେ ଦିଶସି ବେଲେ ମୁଇଁ ଅମରି ଶାଗ୍ କହେସି। ହେ ଦିଶସି ବୋ ହେନ୍ତା ଯେ, ତାର୍ ନାଁ କଲମ ଶାଗ୍, ହେଟା ଖାଏସନ୍। ହଁ ଯେ ନା ରେ, ଶୁନ୍ ତ। ହଁ। ପାଏନ୍ ଶାଗ୍ ତ ନି ପାଏଲା। ହଁ। ହଇ ବୋ, ମତେ ହେଲେ ଟିକେ ନିଶତ ନିଶତ ଲାଗୁଛେ ରେ। ଯୋ ଭାଗୁଁ କର। ଚଲ୍। ଯେ ନା, ଶୁନ୍ ତ। ଫୋନ୍ ଟିକେ ଦେଖିଦେନ ବୋ, ଆଜ୍ ଗୁହାର୍ ଖୁଜଉଛନ୍ ବୋ, କେନ୍ତା ଯେ? ଆଏଁ? ମୁଇଁ ତୋର୍ ଇଟା ଶାଗ୍ ତୁଲି ଆଇଥିଲି କି ଉଖୁନ୍ ଦେଖି ଆଇଥିଲି ତୋର୍ ରେ? ହଁ ବୋ, ଟିକେ ଦେଖିଦେନ ବୋ, ଦେଖିଦେ ବୋଲେ କାଁ ହେଇଯିବା? ଦେଖ ତ, ଖୁଜି ଦଉଛନ୍ ଯେ ଗଲା। ନି, ନି ବୁଆ, ମୁଇଁ ନି ଦେଖିଦିଏ, ମୋର୍ ମୁଡ଼େ ବି ଟେକି ଗଲେ। ହେନ୍ତା ହିଁ ମୋର୍ ଘରନେ ସାବୁନ୍ ସରଫ ନି, ମୁଇଁ ଉଖୁନ୍ ଛଡ଼େଇ ହେବି। ନି ଡେ ବୋ, କେତେ କଥା କହେସୁ ଯେ। ଆଏଁ, ଇଟା ନ ମୋର୍ ମଉକା ଏ। ଉଖେନ୍ ଦେଖି ଦେଖି ଏଖେନ୍ ଚପାକ୍ କରବା। ଏ, କାଣା ଭଟରୁଛୁ ବୋ? ନା, ନା, ଭଟରୁଛେଁ କହେସୁ ନା ରେ। ତୁଇ ତ ଏଖେନ୍ କହୁଛୁ କି ଉଖେନ୍ ଦେଖିଦେବୁ ବୋଲେ, ମୁଇଁ ଭାବୁଥିଲି କି ଉଖେନ୍ ଦେଖିବି କି ଭାଗବି କହିକିରି। ମୁଇଁ ଡିସାଇଡ୍ କରଲି, ଡିସାଇଡ୍, ଫୁଲ୍ ଡିସାଇଡ୍ କରଲି, ହେଲା। ବେଲେ କାଣା ଡିସାଇଡ୍ ଥି କାଣା କରଲୁ କହ? କି ନା ରେ? ହଁ, କହ। ଉଖେନ୍ ଦେଖିଦେବି ତ? ହଇ ବୋ। ହେଁ? ତିନି ଦିନ ତ ଦେଖୁଛୁ କେନ୍ତା କେନ୍ତା ଜାଗା। ଇଦି ଆ ରେ, ଇଦି ଆ, ଇଦି ଆ, ଇଦି ଆ। ଶୁନ୍ ତ, ହଁ, ଶୁନ୍, ଶୁନ୍। ଦେଖି ତ, ଦେଖ, ଦେଖ, ଦେଖ। ଦେଖ, ଦେଖ। ଆରେ, ଧର, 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 ଧର। ନା ରେ, ଏଡ଼କି ଏଡ଼କି ଉଖେନ୍ କାଏଁ ରେ ତୋର୍ ମୁଡ଼େ? ହଇ ବୋ, ଗୁହାର୍ ହେଇଯାଇଛନ୍। ଦେଖି ପାରୁଛେଁ କାଁ? ତୋର୍ ମୁଡ଼େ ଏତେ ଉଖେନ୍ ବୁଲୁଛନ୍ ଯେ ନି, ସେ ଫୁଟବଲ ପଡ଼ିଆ ଥି ଏକ୍ସରସାଇଜ କରଲା ଲେଖେ ବୁଲୁଛନ୍ ପୁରା। ମା, ହେତେ ଉଖେନ୍ ହେଇଗଲେ ନ? ଆଉ? ହେଥିର୍ ଲାଗି ଗା ପୁରା ସେ ରାତି ବି ସକାଲେ ବି ଉଠି ବସି ନି ଦେବାର୍। କି ନା, ଶୁନ୍, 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 ଶୁନ୍। ମୁଇଁ ଗୁଟେ କଥା ବୁଝି ନି ପାରବାର୍ ଗା। କହ। ଏତ୍କିଟା ଉଖେନ୍ ଅଛନ୍, ତୋର୍ ରକତ୍ ପିଉଛନ୍, ଲେକିନ୍ ତୁଇ ହେତ୍କି ଭୁସ୍କି କେ ଭୁସ୍କି ଅଛୁନ କେନ୍ତା? ହେଁ? ତୁଇ ତ ଶୁଖି ଯିବାର କଥା, ତୋର୍ ସବୁ ରକତ୍ ପିଇ ଦଉଛନ୍ ବୋଲେ ଉଖେନ୍ ଗୁରା। ଗାନ୍ସ, ମତେ ଶୁଖି ଯିବୁ କହେସୁ? ମୋର୍ ବୁଆ ପରେ ମତେ ଗେଣୁଆ ଗେଣୁଆ ଖାଇକି ଦେସି ବୋ, ଆମେ କେନ୍ତା ଶୁଖିବି କହେସୁ ଯେ? ବୁଆ, ତୁଇ ଗେଣୁଆର୍ ବାଟେ ଖାଇସୁ? ଏ, ରୋ, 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 ଆଉ ଟିକେ ଉଖେନ୍ ଆଜା, ଆଜା। ଆଜା, ପାଇଲି, ପାଇଲି, ବଡ଼ଟେ ଅଛି ରେ। ହେଲେ ବି ଟିକେ ଖାରୁଆ ଲାଗଲେ ବି କାଁ ହେଲା, ନୁନ୍ ନୁନ୍ ଲାଗଲେ ବି କାଁ ହେଲା, ମିଠା ଲାଗୁଛେ ତୋର୍ ରକତ୍ଟା ୟାର୍। ଛି, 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 ଦେଖ ତ, ତତେ ସେ ମୋର୍ ମୁଡ଼ର୍ ଉଖୁନ୍ ନୁ ଭି ନି ପୁରବାର୍ ତି ଖାଇ ଦଉଛୁ ଯେ। ତୋର୍ ରକତ୍ଟା ଭଲ୍ ଲାଗୁଛେ କହିଲି, ଉଖୁନ୍ କୁ ମୁଇଁ ଖାଇଲି ଭେନ୍। ଓହୋ, ହଁ ତ, ହେ, ତୋର୍ ଖୁନ୍ କେ ସେ ଉଖୁନ୍ ପିଇଥିଲା, ମୁଇଁ ଉଖୁନ୍ କେ ଖାଇଦେଲି। ମାନେ ତୋର୍ ଖୁନ୍ ପିଇଲା ସହ ସମାନ ହେଇନି ହେଇଗଲା? ଇ ବୁଆ, ଇଟା କାଁ ପାଲା ଚାଲିଛେ ରେ? ବୁଡ଼ି ଗଲା ଗାଜୁ। ଓ, ଇଟା ତ ସେ ଆକାଶର ଏ ସେଟିଂ, ପିଲାକେ କରିଦେଇଛେ ୱେଟିଂ, ଆର୍ ଇଦି କରୁଛେ ଚ୍ୟାନେଲ ଫିଟିଂ। ମୁଇଁ କେନ୍ତା ଜାନଲି ଯେ ଦେଖ। ଏ ରୂପାଲୀ, ତୋତେ ସତ୍ କଥା ଗୁଟେ କହେବି କେଁ ଗା? ହଁ, କହ। ମୁଇଁ ତୋତେ ଭଲ୍ ପାଏସି ବହୁତ ଗା। ହଁ। ଲେକିନ୍ ମୋର୍ ଏକ୍ସ କେ ନି ପାରବାର୍ ମୁଇଁ ଭୁଲି, ତାର୍ ନାଁ ଥିଲା ଜୁଲି। ଇ କଥା ଜାନଲେ ମୋର୍ ଦାଦା ମାରିଦେବା ତମକେ ଗୁଲି। ହେଁ? ଏ ବୁଆ ଗୋ, ଛେଚରି ଛାଡ଼ି ଭାଗସି ରେ।